ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍? ଆଶା କରୁଛେ ସମସ୍ତେ ବହୁତ ବଢ଼ିଆ ଥିବେ, ମସ୍ତ ଥିବେ। ତ ଆମର୍ ସାଙ୍ଗମାନେ ଦୁଇ ତିନିଟା ଅଛନ୍ ଇନ, କାଣା କାଣା, କିଛି କହ ହୋ। ଆଉ ସବୁ ଭଲ୍ ଅଛନ୍ ସାଙ୍ଗମାନେ? ସଭେ ଭଲ୍ ଅଛୁଁ ନା ହୋ, ସୁଖେ ଦୁଖେ। ଯେ କିଛି ଖାଇଲ ନା କି ନି ଖାଇବା? ନାଇଁ। ନାଇଁ ହୋ। ଫ୍ରେଶ୍ ହେଲ ନା? ହଁ। ଗଧା ଗୁଧା କଲ ନା? ହଁ। ଝାଡ଼ା ବସଲ ନା? ସବୁ ସରିଲା। ସବୁ ସରିଦେଲା ନା? ଯେ ନାସ୍ତା ଆଜ୍ କାଁଟା ଖାଇବ? କେ ଜାଣି କାଣା ହେଇଛେ ଯେ, ଗଲେ ତ ଜଣା ପଡବା। ହଏ, ହଏ, ହଏ। ତ ଯଉଁ ସିନେ। ତ ଦର୍ଶକ ବନ୍ଧୁ, ଚାଲୁନ୍, ଆପଣମାନେ ବି ଦେଖି ଦେଖି ଚାଲୁନ୍, ଆଜି ନାସ୍ତା ଆଇଟମରେ କାଣା କାଣା ସବୁ ହେଇଛେ ଯେ। ତ ଆମର୍ ନରେଶ ଭାଇ ମଧ୍ୟ ରେଡି ହେଇଗଲେ ନା। ଏ ନରେଶ। ହାଏ। ହାଏ କରୁଛେ ଭଏସା। ଚଲ, ନାସ୍ତା କରି। ଯିମା, ଚାଲ, ଚାଲ। ଚାଲ, ଚାଲ, ଚାଲ। ନାସ୍ତା ଆଜି ନାସ୍ତା ଖାଇ। ଓ ଭାଇ, ହ୍ୟାଣ୍ଡସମ୍, ଗାଧି କିନା ଆସି। ସୋ ଗାଇଜ୍, ବର୍ତ୍ତମାନ ଆମେ ନାସ୍ତା କରବାର୍ ଲାଗି ଯାଉଛୁଁ, ଥାଲି ଗୁଟେ ଧରି କରି। ଆଉ ଏଇଟା ହଉଛେ ଆମର୍ ୱାଇଫାଇ, ଯେନ୍ଟା କି ମୁଇଁ ବହୁତ ୟୁଜ୍ କରସିଁ, ଜୋରଦାର ୟୁଜ୍ କରସିଁ, ଫୁଲ୍ ୟୁଜ୍ କରସିଁ। ତ ଫ୍ରେଣ୍ଡସ୍ ମାନେ, ଏବେ ପହଞ୍ଚି ଗଲୁନୁ ଆମେ ନାସ୍ତା କରବାର୍ ଲାଗି। ତ ଆଜିର୍ ନାସ୍ତା କାଣା କାଣା ସବୁ ହେଇଛେ, ବର୍ତ୍ତମାନ ମୁଇଁ ଦେଖେଇ ଦଉଛେଁ ଆପଣମାନକେ। ଆଉ ବର୍ତ୍ତମାନ ଆମେ ଥାଲି ଥିଲା ଟିକେ ଧୁଆ ଧୁଇ କର୍ମା। ତ ଥାଲି ଧୁଇମା ବର୍ତ୍ତମାନ। ବନେ କରି ଧୁଅ ମୋରଟାକେ ସାବୁନ ସରଫ ଦେଇକରି। ମୋରଟା ପହେଲା ଧୁଇସି, ତମର କେଇଟା ଲାଗବା, ତାପରେ ତମରଟାକେ ଧୁଇସି। ଓ, କେତେ କଥା। ଧର, ଭଲ ଲାଗୁଛେ ମୋରଟାକେ। କେନ୍ତା ଧୁଇଲ ଯେ? ଠିକ୍ ଧୁଇଛ ତ? ଆଜି ପୁରୀ ହେଇଛେ। ପୁରୀ ହେଇଛେ। ପୋଡ଼ ଚାଲୁ କର ଖାଇବାରଟା ତମର ଘାସ। ରହ, ରହ, ଟିକେ ସେଟିଂ କରେ, ଖାଇବାରଟା ଭଲ ଲାଗେ। ବା, କେଡ଼େ ରକମ ଖାଇବାରଟା ବି। ପୁରୀ ସାଙ୍ଗେ ତରକାରୀ ଫିରି। ବୁଆ ଗୋ, ତୁମର ଖୁଆଇବାରଟା। ବହୁତ ଭଲ ଲାଗୁଛି। ସତେ କେ? ଫ୍ରେଣ୍ଡସ୍ ମାନକେ ଦେଖା।